ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ତ ସଭେ କେନ୍ତା ଅଛ? ମୁଇଁ ବି ଭଲ୍ ଅଛେଁ, ତମେ ବି ଭଲ୍ ଥିବ। ତ ଏଇଟା ମୁଇଁ ବାହାର କରୁଛେଁ ମୋର୍ JN 900। ତ ଏବେ ଯିବାର୍ ଅଛେ କାମ୍ ଆମକେ ସର୍ଗିଗୁରା। ତ ସେନର୍ କାମ୍ ବିହା ଅଛେ ଯେ ତାକର୍ ଘର୍। ବେଶୀ ଦିନ୍ ହେଇଗଲାନ, ଆମେ କାମ୍ ଯେଇ ନାଇଁ ପାରବାର୍ ନା, ଇଆଡ଼୍ ସିଆଡ଼୍ ବିହା ଭୁଜି ଖେଇ ଖେଇ ବୁଲୁଛୁଁ ନା, କାଁ କରବ। ଯେନ୍ତା କି ବିହା ମାନେ ବେଶୀ ପଡ଼ି ଯାଇଛେ, ଆମର୍ ଲୋକ୍ ବାକ୍ରଟା ମାନେ ପୁରା ଚୋର୍ ହେଇଯିବାର୍ ପଡ଼ଲାନା ଇ ବିହା ଥି। ଫେର୍ ମୋର୍ ଗୁଟେ ସାଙ୍ଗକେ ଆର୍ ଗୁଟେ ଆନି ଯାଏସିଁ, ଯେନ୍ଟା କି କୁଟଲୁମୁଡ଼ାରେ ଅଛେ ସେ। ତ ଏଇଟା ତାକର୍ ଗାଁର ରାସ୍ତା, ଏଇଟା ଗାଁ ନାଇଁ ସେ, ସେ ଅଲଗା ପଡ଼ା ଗୁଟେ ହେ। ତ ଏଇଟା ରାସ୍ତା ଟିକେ ଭଲ୍ ନାଇଁ ଥେ, କଚା ରାସ୍ତା ଥିସି ଆର୍ ଏଇଟା ମୁଇଁ ଆନିକରି ଆସ୍ସି ଆର୍ ଯେନ୍ଟା କି ସେନର୍ ଭିଡ଼ିଓ କ୍ଲିପ୍ କରି ନାଇଁ ପାରି ନା। ତ ଚଲ ଦେଖେଇ ନାଇଁ ପାରି। ତ ଫେର୍ ଗୁଟେ ମୋର୍ ସାଙ୍ଗକେ ଫେର୍ ଆନି ଯିବାର୍ ଅଛେ ହିଆଲକେ। ତ ଏଇଟା ଯେନ୍ତା କି ମୋର୍ JN 900 Lakshmi ବସ୍ ଏନ୍ତା ହେଇଗଲାନା ଏଇଟା। ହଡ଼ବଡ଼ିରେ ଏଖା ଭିଡ଼ିଓ ବି ମୁଇଁ ବନେଇ ନାଇଁ ପାରବାର୍, ଏମନ୍ ହିସାବେ ଆନିକରି ଆସ୍ଲି। ଯେନ୍ତା କି ଲକ୍ଷ୍ମୀ ବସ୍ ମାନେ ଥିସି ମୋର୍ ବାଇକ୍ କେ। ଯୋଉଟା କି ଏଖା ଆନି ଯିବା ଥି ଟିକେ ଲେଟ୍ ହେଇଯାଏସି, 9:30 ହେଇଯାଏସି। ଆର୍ ଏଇଟା ଆମେ ପହଞ୍ଚି ଗନୁ ବନମାଲି ପ୍ଲେସ୍, ଯେନ୍ତା କି ଇନେ ସବୁ ବିହା ବୁହି ବି ହେସି ଆର୍ ରହି ବି ପାରବ ଲଜ୍। ଫେର୍ ଆମେ ଏଇଟା ପଲେଇ ଆଏସୁଁ KV college, ଯେନ୍ତା କି ଧାମରଡଙ୍ଗା ପାଖେ ଅଛେ। ଯିଏ ଯିଏ ବି କଲେଜ୍ ଆଏସ, କମେଣ୍ଟ ଗୁଟେ କରିଦେବ। ତ ଗାଇସ୍, ଭିଡ଼ିଓ ଯଦି ଭଲ୍ ଲାଗ୍ସି, ଲାଇକ୍ ଗୁଟେ କରିଦେବ, ଫଲୋ ବି କରିଦେବ। ଏଇଟା କାମ୍ ଆସିକରି ଏଇଟା ମୁଇଁ ଏଡିଟ୍ କରିଛେଁ। ଇହାଦେ ହେଇଗଲାନା 9:30, ଗୋଡ଼ ହାତ ବେଶୀ ଦରଜ ଦଉଛେ। ତଥାପି ମୁଇଁ ଏଇଟା ଭିଡ଼ିଓ ଏଡିଟ୍ କରବା ଲାଗି ଆମର୍ ଛତ୍ ଉପରକେ ପଲେଇ ଆସିଛେଁ। ଏଇଟା ଯେନ୍ ବେଶୀ ବଡ଼ ଅଛେ, ଏଇଟା ଆମର୍ ହନୁମାନ ଷ୍ଟାଚୁ ହେ। ଆର୍ ଫେର୍ ଏଇଟା ଆମେ ପଲେଇ ଆଏସୁଁ ଧାମରଡଙ୍ଗା। ଧାମରଡଙ୍ଗାରୁ ତ ହେନ୍ତା ବି ବେଶୀ ଦୂର୍ ନାଇଁ ନା, ଆରୁ ହେଇଯିବା 2 କିଲୋମିଟର ଏନ୍ତା। ଆରୁ କାଣା କହେମି ଗାଇସ୍, ଭିଡ଼ିଓ ଯଦି ଭଲ୍ ଲାଗ୍ସି, ଲାଇକ୍ ଗୁଟେ କରିଦେବ, ଫଲୋ ଗୁଟେ କରିଦେବ। ଆର୍ ଫେର୍ ଏଇଟା ଆମେ ପଲେଇ ଆସ୍ନୁ ସର୍ଗିଗୁରା। ହେନ୍ତା ବି ଆର୍ ବେଶୀ ଦିନ୍ର କାମ୍ ନାଇଁ ନା, ହେଇଯିବା ଆର୍ 2-3 ଦିନ୍ ହେଇଯିବା ଏନ୍ତା ଲାଗୁଛେ। ଡବଲ୍ କୋଟ୍ ତ ସରିଛେ, ଇହାଦେ ପେପର୍ ମାରି କରି ଆମକେ କରବାର୍ ଅଛେ କଲର୍। ଆର୍ ଏଇଟା ଦେଖ, ଇ ଘର୍ ତ ଆମର୍ କାମ୍ ଚାଲିଛେ। ତ ଗାଇସ୍, ଏତେ ମେହନତ୍ କରି କରି ବି ତମେ ଫଲୋ ଗୁଟେ ନାଇଁ କରବା ଯେ ପୁରା ଭିଡ଼ିଓ ବନାବାକେ ବି ଇଣ୍ଟରେଷ୍ଟ ନାଇଁ ଲାଗବାର୍। ଏଇଟା ଦିହେଁ ମୋର୍ ଦରଦ୍ ହଉଛେ ବି, ହେ ସାଙ୍ଗେ ଏଇଟା ଭିଡ଼ିଓ ଭଏସ୍ ଓଭର୍ କରବା ଲାଗି ପଲେଇ ଆସିଛେଁ।